ବରଗଡ଼ ଜିଲ୍ଲାନୁ ଆସ୍ଲା ରେପ୍ ଆର୍ ମର୍ଡର ଘଟଣା। 4 ବର୍ଷର ନାବାଳିକା ଛୁଆକେ ଝୁରି ଧରିଯିବାର କହିକରି ଘରୁ ଡାକିନେଲା ଆଉ ଜଙ୍ଗଲରେ ରେପ୍ କଲା ପରେ ହତ୍ୟା କରିଥିବାର ଘଟଣା ସାମ୍ନାକେ ଆସିଛେ। ଜୁହାର ଦର୍ଶକ ବନ୍ଧୁ, ବରଗଡ଼ ଟିଭିକେ ଆପଣମାନକୁ ସ୍ୱାଗତ। ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆପଣ ଯଦି ଫେସବୁକ୍ରେ ଦେଖୁଛନ୍, ଆମର୍ ଫେସବୁକ୍ ପେଜ୍କେ ଫଲୋ କରୁନ୍ ଆଉ ଦେଖୁନ୍ ବରଗଡ଼ ଜିଲ୍ଲାର ଟିକ୍ନିକ୍ ଖବର। ଆସୁନ୍ ନଜର ପକାମା ବରଗଡ଼ ଜିଲ୍ଲାର ବଡ଼ଟେ ଖବର ଉପରେ। ବରଗଡ଼ ଜିଲ୍ଲା ପାଇକମାଲ ଥାନା ଅଞ୍ଚଳନେ ଗଲା ଶୁକ୍ରବାର ଗୁଟେ ଅମାନୁଷିକ ଘଟଣା ଘଟି ଯାଇଛେ। ପାଇକମାଲ ବ୍ଲକ ମହୁଲପାଲି ଗାଁର ପ୍ରଶାନ୍ତ ବରିହା ସୁଢ଼ା ଗାଁକେ ଧାନ କାଟବାର୍କେ ଆସିଥିଲେ ଆଉ ସୁଢ଼ା ଗାଁର 4 ବର୍ଷର ନାବାଳିକା ଛୁଆକେ ଝୁରି ଧରିଯିବାର ବାହାନାନେ ଘରୁ ଡାକି ନେଇକରି ପାଖର ଜଙ୍ଗଲକେ ନେଇକରି ବଲାତ୍କାର କଲା ପରେ ମାରି ଫିଙ୍ଗି ଦେଇଥିବାର ଘଟଣା ସାମ୍ନାକେ ଆସିଛେ। ଇ ଘଟଣାନେ ପୁଲିସ ଅଭିଯୁକ୍ତ ପାଇକମାଲ ଥାନା ସୁଢ଼ା ଗାଁର ପ୍ରଶାନ୍ତ ବରିହା, 21 ବର୍ଷିଆ ପ୍ରଶାନ୍ତ ବରିହାକେ ଗିରଫ କରିଛେ। ଆଉ ଇଟାକେ ନେଇକରି ପୁଲିସ ଆର୍ ସାଇଣ୍ଟିଫିକ୍ ଟିମ୍ ଘଟଣା ଜାଗାନେ ପହଞ୍ଚିକରି ତଦନ୍ତ କରେଇଛନ୍। ପୁଲିସ ମଲା ଦେହ ଜବତ କରବାର ସାଙ୍ଗେ ପୋଷ୍ଟମର୍ଟମ ଲାଗି ପଦମପୁର ଡାକ୍ତରଖାନାକେ ପଠେଇଥିବାର ଜଣା ପଡ଼ିଛେ। ମିଲିଥିବାର ସୂଚନା ଅନୁସାରେ ଗଲା ଶୁକ୍ରବାର ଦୁଇପହରିଆ 2 ବଜେ ଆଡ଼େ ସୁଢ଼ା ଗାଁର ପ୍ରଶାନ୍ତ ସେ ଗାଁର ଜଣେ 4 ବର୍ଷିଆ ନାବାଳିକାକେ ମାଛ ମାରିଯିବାର କହିକରି ତାହାକେ ସାଙ୍ଗେ ନେଇଯାଇଥିଲା ଆଉ ପାଖେ ଥିବାର ଡୁଙ୍ଗରି ଜଙ୍ଗଲକେ ନେଇକରି ତାହାକେ ବଲାତ୍କାର କରିଥିଲା। ଘଟଣାଟା ସବୁଆଡ଼େ ଜଣା ପଡ଼ିଯିବାର ଡରେ ସେ ପହେଲା ତାର ନାବାଳିକାର ମୁଣେ ପଥର ପିଟିଥିଲା ଆଉ ପଥର ପିଟିକରି ହତ୍ୟା କଲା ପରେ ଜଙ୍ଗଲରେ ଫିକି ଦେଇଥିଲା। ଅଲଗା ଆଡ଼େ ଘରେ ଟୁକେଲ ଛୁଆ ନାଇଁ ଥିବାର ଦେଖିକରି ପରିବାର ଲୋକ୍ ସବୁଆଡ଼େ ଖୁଜାନୁରା କରିଥିଲେ। ପଛେ ପ୍ରଶାନ୍ତ ତାଙ୍କର ଟୁକେଲ ଛୁଆକେ ମାଛ ମାରି ଯିବାର କହିକରି ନେଇଯାଇଥିବାର ଘଟଣା ଜଣା ପଡ଼ଲା ଉତାରୁ ଗାଁର ପିଲାମାନେ ପ୍ରଶାନ୍ତକେ ଧରିକରି ପଚରା ଉଚରା କରିଥିଲେ। ଆର୍ ଇତାର ପରେ ପ୍ରଶାନ୍ତ ଉକ୍ତ ନାବାଳିକାକେ ବଲାତ୍କାର କରି କରି ଜଙ୍ଗଲରେ ଫିକି ଦେଇଥିବାର ସ୍ୱୀକାର କରିଛେ ବୋଲି ପୁଲିସ ଆଡ଼ୁ ସୂଚନା ମିଲିଛେ। ଘଟଣାର ଅଭିଯୁକ୍ତକେ ଗିରଫ କରାଯିବାର ସାଙ୍ଗେ ତଦନ୍ତ ଚାଲିଛେ ବୋଲି ପାଇକମାଲ ଥାନା ଅଧିକାରୀ ସୁଶାନ୍ତ କୁମାର ପ୍ରଧାନ ଜଣାଇଛନ୍। ବରଗଡ଼ ଜିଲ୍ଲା ପାଇକମାଲ ଥାନାନୁ ଆସିଛେ ଏନ୍ତା ଗୁଟେ ଦୁଃଖଦ ଖବର। ଗୁଟେ 4 ବର୍ଷିଆ ଟୁକେଲ ଛୁଆକେ, ନାବାଳିକା ଛୁଆକେ ରେପ୍ କଲା ପରେ ମର୍ଡର କରାଯାଇଥିବାର ଘଟଣା ସାମ୍ନାକେ ଆସିଛେ। ବରଗଡ଼ରେ ଦିନେ ଦୁଇନକେ କ୍ରାଇମ୍ ବଢ଼ି ଚାଲିଛେ। ବରଗଡ଼ ଜିଲ୍ଲାନେ କେତେବେଲେ ଦିନ ଦୁଇପହରେ ଡକାୟତି ହଉଛେ ବେଲକେ କେତେବେଲେ ଦିନ ଦୁଇପହରେ ଲୁଟପାଟ ବି ହଉଛେ, ତ କେତେବେଲେ ଦିନ ଦାହାଡ଼ା ଚୁରି ବି ହଉଛେ। ଆଉ ନିଶାସକ୍ତ ଅବସ୍ଥାନେ ଲୋକ୍ ମର୍ଡର କରବାର୍ ସାଙ୍ଗେ ରେପ୍ କରବାର୍କେ ବି ପଛକେ ନାଇଁ ଘୁଚବାର୍। କାଁ କରି ବରଗଡ଼ ଜିଲ୍ଲାନେ ଦିନୁ ଦିନକେ କ୍ରାଇମ୍ ବଢ଼ି ଚାଲିଛେ, ଆଉ ଏଥିର୍ ଲାଗି କିଏ ଦାୟୀ, ଆପଣମାନେ ନିଶ୍ଚୟ ଆପଣଙ୍କର ମତାମତ କମେଣ୍ଟ ମାଧ୍ୟମରେ ଜନାବାର୍କେ ଅନୁରୋଧ କରୁଛୁଁ। ତାର୍ ସାଙ୍ଗେ ସାଙ୍ଗେ ଆମର୍ ବରଗଡ଼ ଟିଭି ପରିବାର ତରଫରୁ ମୃତ ନାବାଳିକାର ଆତ୍ମାର ସଦ୍ଗତି ଲାଗି ମା ସମଲେଇ ଠାନେ ଗୁହାରି କରୁଛୁଁ। ଇ ଦୁଃଖଦ ପରିସ୍ଥିତିରେ ମୃତ ନାବାଳିକାଙ୍କର ପରିବାର ଲୋକଙ୍କୁ ଭଗବାନ ଧୈର୍ଯ୍ୟ ଆଉ ଶକ୍ତି ପ୍ରଦାନ କରୁ, ଏତ୍କି ମା ସମଲେଇ ଠାନେ ଗୁହାରି କରୁଛୁଁ। ଏନ୍ତା ଘଟଣାକେ ନେଇକରି ଦୋଷୀ ଉପରେ କାଣା କାର୍ଯ୍ୟାନୁଷ୍ଠାନ ହେବାର କଥା, ଆପଣମାନେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜନାଉନ୍। ଚାରିଆଡ଼େ କଭର କରିଦେବ, ଭିତରକେ ଏଣ୍ଟ୍ରି କାହାର ନାଇଁ ହେବା। 40-50 ମିଟର। ଆପଣଙ୍କ ପରିଚୟଟା ଆଜ୍ଞା? ମୋ ନାଁ ଦିଲୀପ କୁମାର ବେହେରା, ସରପଞ୍ଚ, ଟେମରି ଗ୍ରାମ ପଞ୍ଚାୟତ। ତ ଆପଣଙ୍କ ଗାଁରେ ଯେନ୍ ଗୁଟେ ଆଜି ଘଟଣା ହେଇଛେ, ଏ ବିଷୟରେ କାଣା କହିବେ, କେନ୍ତା କାଣା? ଦେଖୁନ୍, ଆଜି ଆମର୍ ଗାଁ ସୋଢ଼ା, ସେନୁ ଗୁଟେ ବହୁତ ମାନେ ଦୁଃଖଦ ଘଟଣା ଘଟି ଯାଇଛେ। ଗୁଟେ ପିଲାଟେ ଗୁଟେ ଛୋଟ ଛୁଆକେ ଆନିକରି ମାଛ ମାରବାର୍ ଲାଗି ଡାକି ଆନିଛେ ତିନିଟା ଛୁଆକେ, ଆଉ ଜଣେ ଦୁଇ ଜଣକେ ଫେରେଇ ଦେଇକରି ଜଣେକେ ସେ ହତ୍ୟା କରିଛେ। ଆଉ ସେନୁର୍ ପାରିପାର୍ଶ୍ୱିକ ସ୍ଥିତି ବି ଏନ୍ତା ଲାଗୁଛେ ଯେ ସେ ଦୁଷ୍କର୍ମ କରବାର୍ ଲାଗି ବି ଚେଷ୍ଟା କରିଛେ ସେ ଝିଅକେ। ଆଉ ସେ ଯାଇକିରି ଫେର୍ ତାଙ୍କର୍ ଘରେ ବସିଛେ, ଆଉ ସେ ଛୁଆଟା ହଜି ଯାଇଛେ ବୋଲି କହିଛେ। ଆଉ ଯେତେବେଲେ ଖୋଜାଖୋଜି କଲା ପରେ ଜଣା ପଡୁଛେ ଯେ ସେ ତାହାକେ ମର୍ଡର କରିଦେଇଛେ। ତ ସେ ପିଲାକେ ଧରା ହେଇଛେ କାଣା କେନ୍ତା? ସେ, ମୁଇଁ ନିଜେ ପାଇକମାଲ ପୋଲିସକେ ଇ ବାବଦରେ ଅବଗତ କରେଇଥିଲି। ପାଇକମାଲ ପୋଲିସ ପହଞ୍ଚିଛନ୍, SDPO sir ବି ପହଞ୍ଚିଛନ୍। ଆଉ ଏ ଅଞ୍ଚଳରେ ଆମେ ସମସ୍ତେ ଖବରକାଗଜ କିମ୍ବା ଟିଭିରେ ଦେଖୁଥିଲୁ ଯେ ଛୋଟ ଛୋଟ ଛୁଆମାନଙ୍କୁ ଦୁଷ୍କର୍ମ ଆଉ ମର୍ଡର କରୁଛନ୍ ବୋଲିକିରି, କିନ୍ତୁ ଆଜ୍ ମାନେ ଏନ୍ତା ଗୁଟେ ଘଟଣା ଆମର୍ ଇନୁ ଘଟିଯାଇଛେ, ଯେନ୍ଟା କି ବହୁତ ଅଞ୍ଚଳରେ ଗୁଟେ ଶୋକର ଛାୟା ଖେଲି ଯାଇଛେ।